ସବୁଆଡ଼େ ତ ଏବେ ଲକଡାଉନ ଚାଲିଛେ, ତ ବରଗଡ଼ରେ ବି ହେନ୍ତା ଲକଡାଉନ ଚାଲିଛେ। ତ କେନ୍ତା କରି କାଣା ଆଜିର୍ ପ୍ରଭାବ ରହିଛେ, ସେ ବିଷୟନେ ଆଜିର୍ ଭିଡିଓନେ ଆମେ ଦେଖମା। ଆମେ ଏଛେନ୍ ଅଛୁଁ ବରଗଡ଼ର ନାଗେନପାଲି ଛକନୁ। ତ ପୁଲିସର ବି କଡ଼ା ନିୟମ ଜାରି ରହିଛେ, ତ କେନ୍ତା କରି କାଣା ସେ ଗାଇଡଲାଇନ ସବୁ ଲୋକମାନେ ମାନୁଛନ୍, ସେ ବିଷୟନେ ଆଜିର୍ ଭିଡିଓନେ ଆମେ ଦେଖମା। ମୁଇଁ ରିମା, ଆପଣମାନେ ଦେଖୁଛନ୍ ପହରା। ଢାବାମାନେ ଏନେ ସବ୍ ଲକଡାଉନର ପ୍ରଭାବରେ ଢାବା ବଜାର ସବ୍, ଦୁକାନ ବଜାର ସବ୍ ବନ୍ଦ ହେ। ପୁଲିସର ବି କଡ଼ାକଡ଼ି ଚେକିଂ ଫେକିଂ ଚାଲିଛେ। ସବ୍ ଲୋକମାନେ ମାନୁଛନ୍। ସଂକ୍ରମଣ ବହୁତ ବଢ଼ି ଯାଉଛେ, ତ ଲୋକମାନେ ବି ସତର୍କ ହେଇଗଲେନ। ହେଥିର୍ ଲାଗି ଲୋକମାନେ ବି ହୁସିଆର ହେଇଗଲେନ, ସବ୍ ଏକଦମ୍ ଘରେ ଘରେ ଅଛନ୍ ସବ୍। ଆର୍ ରୋଡ଼େ ଏକଦମ୍ ଛିନା ଲାଗୁଛେ ଆମର୍ ରୋଡ଼ ଫୋଡ଼ ସବ୍। କରୋନା ଲାଗି ସବ୍ ମାନୁଛନ୍, ଲକଡାଉନକେ ମାନୁଛନ୍ ସବ୍। ପୁଲିସ ପ୍ରଶାସନର ବି ନିୟମ କାନୁନ ବଢ଼ିଆ ହେ, ସବକୁ ଷ୍ଟ୍ରିକ୍ଟ କରିଛନ୍ ପୁଲିସ ପ୍ରଶାସନ, ଲୋକ୍ ତାଙ୍କର୍ କଥା ମାନୁଛନ୍ ଆର୍ ଘରେ ଘରେ ରହିଯାଉଛନ୍। ଆପଣମାନେ ତ ଦେଖୁଥିଲେ ଆମର୍ ବରଗଡ଼ର ହାଲଚାଲ କେନ୍ତା ରହିଛେ। ଯେନ୍ ମାନଙ୍କର ବେଶୀ କାମ ନାଇଁ ପଡ଼ବାର୍, ସେମାନେ ବାହାରକେ ନାଇଁ ବାହାରବାର୍, ଆଉ ପୁଲିସ ମାନଙ୍କର ବି କଡ଼ା ନିୟମ ଜାରି ରହିଛେ। ତ ଆଜିର୍ ଭିଡିଓରେ ଏତ୍କି ଥିଲା। ଆଜିର୍ ଭିଡିଓ ଆପଣମାନକୁ କେନ୍ତା ଲାଗଲା, ଆମକୁ କମେଣ୍ଟ କରି କରି ନିଶ୍ଚୟ ଜନାବେ। ଆଉ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଦେଖୁଥାଉନ୍ ଆମର୍ ଟୁକେଲ ପାୱାରର ପହରା। ଆଉ ଆପଣମାନେ ଯଦି ଆମର୍ ପେଜ୍କେ ଫେସବୁକରେ ଦେଖୁଛନ୍ ତ ନିଶ୍ଚୟ ଲାଇକ୍ କରବେ, ଆଉ ଯଦି ୟୁଟ୍ୟୁବରେ ଦେଖୁଛନ୍ ତ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ରହୁଛେଁ, ଜୁହାର।